ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ରବିବାର ଦିନର୍ ବେଲାର ଭିଡିଓ ଏ, ମୁଇଁ ରନ୍ଧା ବଢ଼ା ଆର୍ ନାଇଁ ଦେଖେଇନ। ଆଉ ଇଟା ଦେଖୁନ୍, ହେଟା ବାଇଗନ୍ ଭର୍ତ୍ତାର କରିଥିଲି। ଆଉ ଇଟା ଆଲୁ ଆଉର୍ କାଣା ଗା, ଗୁଆର୍ ସେମି। ହଁ, ଆଲୁ ଆର୍ ଗୁଆର୍ ସେମିର ଭଜା କରିଥିଲି। ଦେଖୁନ୍ ଇଟା, ଆଉର୍ ତାପରେ ହେଟା ଦାଏଲ୍ କରିଥିଲି, ଆଉର୍ ଭାତ୍ ହେଇଥିଲାନ। ଆର୍ ଇଟା କରି ସାଇଲି କି ନିନିକେ ହେଟା, ନିନି ବେଲା ମତେ ଭୋକ୍ କଲାନ ବେଲା ବେଲେ ହେଟା ତୁଇ ଖାଉଥା, ଆମେ ପଛେ ଖାଏମୁ ବେଲୁ। ଆର୍ ଇଟା ନିନି ଖାଉଛେ। ଆର୍ ଇଟା ଦେଖୁନ୍, ସନ୍ଧ୍ୟାର ଇଟା 5:30 ଆଡ଼କେ ହେଇଥିଲାନ, 5:30, 6 ଆଡ଼କେ ହେଇଥିଲାନ। ଆଉର୍ ଉପର ବେଲି ଇଟା, ଛାତ୍ ବହୁତ ଅସ୍କଟ୍ ହେଇଥିଲା। ଆଉର୍ ଧୁକା ପବନ ଘଲି ହଉଛେ, ଆଉର୍ 4 ଦିନେ 8 ଦିନେ ଘାଏ ଉପର ଘଲି ନାଇଁ ବଣ୍ଢାଲେ ଭଲ୍ ନାଇଁ ଲାଗେ। ବେଲେ ଇଟା ଦେଖୁନ୍, ମୁଇଁ ସଫା କରିଦଉଛେଁ। ଆଉର୍ ଗମଲା ମାନକର୍ ତଲେ ସବୁ ମ୍ୟାଟ୍ ମାନେ ପଡ଼ିଥିସି, ତାପରେ ମଇଲା ମାନେ ଥିସି ବେଲେ ଇଟା ତାପରେ ମୁଇଁ ସବୁକେ ସଫା କରିଦଉଛେଁ। ଆର୍ ଖାଲି ଗଛ୍ ଜଗେଇ ନେଲେ ନାଇଁ ହୁଏ, ତାର୍ ଯତନ୍ ଘଲି ନେବାର୍ କଥା। ଆର୍ ଇଟା ତ ଖରା ଦିନେ ବେଲେ ପାଏନ୍ ଘଲି ଦୁହି ବେଲି ଦେବାର୍କେ ପଡୁଛେ। ଆର୍ ଇଟା ଦେଖୁନ୍, କେତେ ମଇଲା ହେଇଛେ ଯେ, ଆଉର୍ ଧୁଇଲ୍ ବାଏଲ୍ ଘଲି ଉଡ଼ି କରି ଇଟା ହେଇଯାଇଥିସି। ଆର୍ ଇଟା ଦେଖୁନ୍, ମୁଇଁ ବଣ୍ଢେଇ ବୁଣ୍ଢା ନଉଛେଁ ସବୁ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ଆପଣମାନେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଆଉ ଇଟା ଦେଖୁନ୍, ବଣ୍ଢେଇ ବୁଣ୍ଢା ସାଇଲି, ତାପରେ ସବୁ ଜଗଡ଼ା ମାନଙ୍କୁ ଗୁଟେ ଡାଲାରେ ରଖିଦେଲି। ଏଟା ପଛେ ଫିକ୍‌ମିନ, ନାହେଲେ ଫେର୍ ଉଡ଼ିଯିବା। ବେଲେ ଇଟା ଦେଖୁନ୍, ତାପରେ ଇଟା ମୁଇଁ ଆଘ ବାଲ୍ଟିନ୍‌ରେ ପାଏନ୍ ଦଉଥିଲି ବେଲେ ଟିକେ କଧରା ଲାଗଲା, ବେଲେ ହେଟା ପାଇପ୍‌ଟେ ଲମେଇଛୁଁ, ଆଉର୍ ପାଇପ୍‌ରେ ହେଟା ସବୁ ପାଏନ୍ ପୁନା ଦେଇ ନଉଛୁଁ। ଆଉ ଇଟା ଲେମ୍ବୁ ଗୁଟେ କୁହି ଯାଇଥିଲା ବେଲେ ମୁଇଁ ଭଲ୍ ଦିସ୍ବା ବୋଲିକରି ରଖିଛେଁ, ନାଇଁ ତୁଲବାର୍, ବେଲେ ଗୁଟେ କୁହି ଯାଇଥିଲା। ଆର୍ ଇଟା ଚାରିଟା କି କେତେଟା ଅଛେ, ପାଞ୍ଚଟା ଆଡ଼କି ଅଛେ। ବେଲେ ନିନି ବେଲା, ଏ ମା, ଗୁଟେ ତୁଲୁଛେଁ ଗୋ, ଲେମ୍ବୁ ପାଏନ୍ ଗୁଲମି ବେଲା। ହେଲେ ଫ୍ରିଜ୍ ନ ଲେମ୍ବୁ ଅଛେ, ହେଲେ ତାହାକେ ଲେମ୍ବୁ ଭଲ୍ ଲାଗଲା। आप कुछ भी बोलो, ये नहीं सुनने वाला। ଘରର୍‌ଟା ଭଲ୍ ଲାଗ୍ସି କିନି। ବେଲେ ହଁ ତୁଲ୍ ବେଲି, ବେଲେ ଆମର୍ ନିନି ହେଟା ତୁଲଲା ଆର୍ ଘରକେ ନେଇକରି ତାପରେ ପାଏନ୍ ଗୁଲବା, ଲେମ୍ବୁ ପାଏନ୍ ଗୁଲବା ଆର୍ ପିଇବା। ଆର୍ ଇଟା ଦେଖୁନ୍, ଉପରର୍ ଭିଉ ଦେଖୁନ୍। नहीं, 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 देखा, पूरा देखा। ଗାଡ଼ି ମଟର ଆ ଯା ହଉଛେ, ଆର୍ ଉପରକେ ଟିକେ ଚଢ଼ଲେ ଭଲ୍ ଲାଗ୍ସି। ଆର୍ ଇହାଦେ ଦେଖୁନ୍, ଏଟା ଫୁଲ୍ ଗଛ୍ ମାନେ ଗଲେ, ଏଟା ସାଦା ଫୁଲ୍ ଏ, ହେଲେ ଭିଡିଓରେ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆଉ ଦେଖବେ ଭୋର୍ ସକାଲୁ ଗୁଟେ ଆଉ ଉପର ବେଲି ଗୁଟେ ବେଲ୍ ବେଲ୍ ବୁଡ଼ିଥିବା, ଉପରକେ ଆଇଲେ ଟିକେ ଭଲ୍ ଲାଗ୍ସି ସବୁ ଆଡ଼କେ ଏଇଟା। ଆର୍ ଟାଉନେ ଆମେ କାହିଁ କେନ୍କେ ଯାଉଛୁଁ ଯେ, ହେନ୍ତା ଉପରକେ ଟିକେ ଆଏସୁଁ, ହେନ୍ତା ଟାଇମ୍ ପାସ୍ କରସୁଁ। ଆଉର୍ ଗଛ୍ ଖୁଁଟ୍ ଗଲେ ଜଗେଇଥିସି ବେଲେ ସେଥି ମୋର୍ ଅଧା ଟାଇମ୍ ପାସ୍ ହେସି। ଆଉର୍ ଦେଖୁନ୍, ଏଟା କେତେ ବଢ଼ିଆ ଦିଶୁଛେ ଏଇ ଫୁଲ୍ ମାନେ। ଆଉ ସବୁ ହେଟା ଉପର୍ ସଫାସୁଫି କରି ସାଇଲା ପରେ ଏଇଟା ତଲକେ ଆସ୍ଲୁ, ଉପର୍ ବହୁତ ଗରମ ଲାଗୁଥିଲା। ବେଲେ ଏଇଟା ନିନି ଦେଖୁନ୍, ଯେନ୍ ଲେମ୍ବୁ ଆନିଥିଲା ଏଇଟା। अभी मजा आएगा ना भिड़ू। ଲେମ୍ବୁ ପାଏନ୍ ବନଉଛେ ପିଇବା। ଲେମ୍ବୁ ଚିନି ଏଟା ଦଉଛେ, ନୁନ୍ ଟିକେ ଦେଇଦେବେ ଯେ, ଏଟା ନୁନ୍ ଟିକେ ଦେଲା। ଖାଲି ତୋର୍‌ଲେ ବନାବେ ଏନୁ। ଆଉ କାଣା ହଉଛେ, ତରଭୁଜ ଗଲେ ଅଛେ। किधर है? किधर है? ତ ବେଲେ ସେଟା ଖୁଆ ପିଆ କରମୁ। ବେଲେ ଏଟା ନିନିକେ ଖାଲି ତୋର୍‌ଲେ ବନାବେନି ବେଲେ ସେ ନିଜେ ବନେଇକରି ଏଇଟା ପିଉଛେ। ଆର୍ ଘରର୍‌ଟା ଭଲ୍ ଲାଗ୍ସି ଦେଖବେ। ବେଲେ ଏଇଟା ଦେଖୁନ୍, ଏନ୍ତା କରି ସେ ଗୁଲୁଛେ। ଆର୍ ବେଶୀ ନେ ଚିପରେ, ପିତା କରସି ବେଲି, ବେଶୀ ଚିପୁଥିଲା ତ ଲେମ୍ବୁ ଟିକେ ବେଶୀ ଚିପି ନେଲେ ପିତା କରସି କିନି। ବେଲେ ଏଇଟା ଦେଖୁନ୍, ଏନ୍ତା କରି ସେ ଗୁଲୁଛେ ଆର୍ ପିଇବା। ଟିକେ ନିକାଲି ଦେବୁ। ଏଇଟା ଚାମଚ ଦେଖ ତ। ଆଉ ଟିକେ ଦେ। ନାଇଁ, ଟିକେ, ଜଷ୍ଟ ଟିକେ ନିକାଲ। जाने चिपा, और ये लेटा। इसपे ही बोलते हैं। गुली सारा। खुद ही किया है। ଏ, ଭଲ ଲାଗୁଛି? ଲେମ୍ବୁର ବାସ୍ନା ହଉଛି। ଗଛ ଲେମ୍ବୁ ତୁଲି ଆନଲା। ନିଜେ ଗୁଲି ଦେଲି, ନିଜେ ପିଇଦେଲି। ନିଜେ ଗୁଲି ଦେଲି, ନିଜେ ପିଇଦେଲି। ଆଉ ଏଇଟା ଦେଖୁନ୍, ତରଭୁଜ ଏଟା ଖାଉଛୁଁ। ଆର୍ ଏକ୍ଚୁଆଲି ଖରା ମାସେ ତରଭୁଜ ଏଇଟା ମାନେ ଖାଇବାର୍ କଥା, ଯେନ୍ ଗରମ ହଉଛି ଯେ। ଆଜିର ଭିଡିଓ ମୁଇଁ ଇନ ଏଣ୍ଡ କରୁଛେଁ, ଫେର୍ ଗୁଟେ ଦେଖା ହେମା ନେକ୍ସଟ ଭିଡିଓରେ। ଜୁହାର, ଜୟ ମା ଚକଦେଇ।